ଏତେ ଭିଡିଓରେ ତ ଜନା ନାଇଁ ପଡ଼ବା, ବାକି ବହୁତ ଜୋର ବର୍ଷା ହଉଛେ। ଛତା ସେତ୍କି ଗଲେ ବି ଯେନ୍ତା ଭିଜି ଯିମି, ଛତା ସେତ୍କି ଗଲେ ବି ଭିଜି ଯିମି। ବାକି କାଁ କରମି, ଯିବାକେ ବାଧ୍ୟ। କାଁ ହେଲେ କି ଆର ସୋମବାର, ଫାର୍ଷ୍ଟ ସୋମବାରଟା ଯାଇ ନି ପାରି ବୋଲେ ଏଇ ସୋମବାରଟା ପୁରା 5:30 ବଜେରେ ଉଠିକିନା ରେଡି ହେଇକି ବଇଛେ। ବର୍ଷା କେତେବେଲେ ଛାଡ଼ବାର୍ ନି, ଦେଖିପାରୁଛନ୍। ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆଉ ଆପଣଙ୍କୁ ଦ୍ୱିତୀୟ ସୋମବାର, ଶ୍ରାବଣର ଦ୍ୱିତୀୟ ସୋମବାର ବହୁତ ହାର୍ଦ୍ଦିକ ଶୁଭକାମନାଏଁ। ତ ମୁଇଁ ହେଉଛେ ଆପଣମାନଙ୍କ ସମ୍ବଲପୁରୀ ସସ୍ମିତା, ଆଉ ମୁଇଁ ବି ଆଶା କରୁଛେ ଆପଣମାନେ ଭଲ୍ ଥିବେ। ଆଉ ଦେଖ, ଏଇଟା ମୁଇଁ 5:30 ବଜେ ରେଡି ହେଇକରି ବସିଛେ। ବର୍ଷା ଛାଡ଼ଲେ ମନ୍ଦିର ଯିମି କି। ଦେଖ କେତେ ବର୍ଷା ହଉଛେ। ବାକି ଆପଣମାନକେ ଦୁସୁଥିବା ନି କିଏ ଜାନି, ବାକି ବହୁତ ଜୋର ବର୍ଷା ହଉଛେ, ସାଉଣ୍ଡ ବାକି ଶୁନା ଯାଉଥିବା, ନାଇଁ କି ନାଇଁ? ଆଉ କେତେବେଲେ ବର୍ଷା ଛାଡ଼ବା, କେତେବେଲେ ମନ୍ଦିର ଯିମି, ଭିଜି କରି ଯିବାର୍ ଲାଗି ପଡ଼ବା। ଛତା ଧରିକି ଗଲେ ବି ଭିଜି ଯିମି, ବାକି ଯିବା ହିଁ ପଡ଼ବା। ଚାଲ ଦେଖମା, ଟିକେ ୱେଟ୍ କରିଛେ, କେତେବେଲେ କମବା ତାପରେ ଯିମି। ଆଉ ଦେଖ, ଏଇଟା ଆମର ରିଭା ମୋର୍ ସାଙ୍ଗେ କେନ୍ତା ବାହାରିଛେ ବୁଲି ଯିବାର୍ ଲାଗି। ସେ ଭାବୁଛେ ମତେ ବି ନେବା, ନୂଆ ଡ୍ରେସ୍ ପିନ୍ଧିଛି ତ। ହାଇ ଟିକେ କରିଦେ ରିଭା, ହାଇ ଟିକେ କରିଦେ ନା। କ୍ୟାମେରା କେ, କ୍ୟାମେରା କେ, କ୍ୟାମେରା କେ ଦେଖ ନା। ସେ ଡ୍ରେସ୍ ପିନ୍ଧଲା କେ ସେ ବୋଲଛେ ମୁଇଁ ବି ଯିମି ବୋଲଛେ। ଆଉ ଦେଖ କେନ୍ତା ଓକେ। ତୁଇ କାଇଁ ନେମି ସୁନୁ? ଆମେ ଦୁହି ଜଣ ବୁଲି ଯିମୁ। ବୁଝୁନୁ? ସେ ବି 5 ବଜେରୁ ଉଠିକିନା ଦେଖ ଆମ ରିଭାକେ। 5 ବଜେରୁ ଉଠିକି ବୁଝୁନୁ। ମୋର କ୍ୟୁଟି ମାମା, ମୋ ସୁନ୍ଦରୀ ଗୁଡ଼ିଆ। ଏ ଦେଖ, ମୋର ସୁନ୍ଦରୀ ଗୁଡ଼ିଆକେ ଦେଖ। ଏନ୍ତା ଗେଲ ହଉଥିସି ମନେ ଦେଖୁଛ। ଓଗୋ, କିଏ ପିଲା? ରିଭା, ରିଭା, କ୍ୟାମେରାକେ ଟିକେ ଦେଖ ନା। ଦେଖ, ଆମର ରିଭା ବି ରେଡି ହେଇଛେ 5 ବଜେରୁ ମୋର୍ ସାଙ୍ଗେ ବୁଲି ଯିବା ବୋଲିକରି। ସେ ହେନ ଡଗି ମାନକେ ଦେଖି ଖୁସି ହେଇଗଲା। ଓ ରିଭା, ଟିକେ କରିଦେ। ଓ, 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 ଦେଖ। କି ଖୁସି ଆମର ରିଭାର ଡଗି ମାନକେ ଦେଖିକି, ବା, ବା, ବା। ସେମାନଙ୍କୁ ଦେଖିକି ଏତେ ଖୁସି ହେଇଯାଉଛି ଯେ ସେ ହେଟା ଖସି ଯାଉଛି। ଓ, ମୋ ସିନୁ ତ ବ୍ୟୁଟିଫୁଲ। ମୋ ସିନୁ ସବୁବେଳେ ବ୍ୟୁଟିଫୁଲ। ରିଭା, ଟିକେ ଫଟୋଟେ ଦିଅ ତ, ଖସରୁ ଟିକେ। ଢୁଲିଆ ମାମୁକେ ଦେଖ। ବେବି। ଏ ସବୁ ଉଠି ପଡ଼ିଲେ ନା ସିକିନା। ଉଠ ତାରେ, ଟିକେ ଫଟୋଟେ ଉଠ। ଏ ରିଭା। ରିଭା। ଏଟା ହଉଛେ ମୋର୍ ଦୀପ ରେଡି କରିଛେ। ଆଉ ଏଟା ନଡ଼ିଆ, ଧୂପକାଠି ଆଉ ଫୁଲ୍ ତ ଆଜି ମିଲଲାନି, କାଁ କର୍ମା ଛାଡ଼। ବାକି ଆମେ ଖାଇମୁ ପୁରୀ ତରକାରୀ, ଆଲୁ ତରକାରୀ, ପୁରୀ ଆଲୁ ତରକାରୀ। ଆପଣମାନେ ଖାଇଦେଲେ ଆସୁନ୍, ବିନା ପିଆଜ ରସୁଣଟା। ଦେଖ, ଆଉ ରିଭା ମୁଇଁ ଇଟା, ମୁଇଁ ତ ଲଞ୍ଚ ନାଇଁ କରବାର୍ ତାଲି, ପଛେ କରମି ଖାଲି ପୁରୀ ତରକାରୀ। ଆଉ ଏଇଟା ବାପା ଲାଗି ବଢ଼ା ହେଇଥିଲା ବେଲେ ଦେଖେଇ ଦଉଥିଲି, ବାପା ନାଇଁ ତ ମୋର୍। ଆଉ ଦେଖ, ମୋ ଚୁନୁ ଇଟା ଏବେକା ମାମ୍ କଲବା। ଦେଖଲ କେନ୍ତା ଗାଲି ଦେସି ମତେ, ହେଁ? ଆର୍ ଥରେ ରାଗି ଦେ ତ। ଆର୍ ଥରେ ଟିକେ। ଏ ଦେଖ, ଆମର ରିଭା ଆଖି ମାରୁଛି ଟିକେ। ରିଭା, ଆଖି ମାରି ତ। ଆର୍ ଥରେ। ଇଆଡ଼େ, ଇଆଡ଼େ ଦେଖିରି, କ୍ୟାମେରାକୁ ଦେଖିରି। ଏଠି। ଆମର ରିଭା ବି ଏବେ ମାମ୍ କରବା। ଆମର ରିଭା ବି ଏଇଟା 2 ବାଜିଲାନ, ମାମ୍ ନାଇଁ କରବା। ହଁ, ମାମ୍। ରିଭା ପାନି ପାନି ହେଇଛି, ସବୁଆଡ଼େ ପାନି ପାନି ହେଇଛି କହୁଛି। କହୁଛି ଧୁମ୍ ପାନି ବସୁଛି। ମାମ୍ ମାମ୍ ପଡୁଛି ବୋଲଛି, ଆର୍ ପାନି ପାନି ହେଇଛି ବୋଲଛି। ହଁ, ଚାଲ। ଆଉ ଆମର୍ ଲଞ୍ଚରେ ଇଟା ରହିଛେ ଆଜିକା ଖେଚୁଡ଼ି, ପୁରୀ, ଡାଲମା, ଆଳୁ ତରକାରୀ। ଆଉ ଏନ୍ତା ନି କରିବ ନା, ଏଇଟା ଏତ୍କିରେ ଖାଉଛେ ବୋଲିକିରି, ଏଇଟା ଜଷ୍ଟ ଚାରଟା ନ ପୁରୀ ଦେଖ, ତିନ୍, ଏଇଟା ଗୋଟେ ଚାର୍, ଏତ୍କି ନ ଜଷ୍ଟ। ମୋର୍ ଲଞ୍ଚରେ ଇଟା ରହେଲା ଆଜି। ଖେଚୁଡ଼ି ଟିକେ ଖାଇଦେସି ବୋଇଲି, ଖେଚୁଡ଼ି ଭାଇ ଖାଇସନ୍ କି ନି ସୋମବାର ଉପାସରେ, ମୁଇଁ ନାଇଁ ଜାନି, ହେ ଖାଇସି ବୋଇଲି, ହେଲା। ଓକେ, ଠିକ୍ ଅଛେ, ମୁଇଁ ମୋର୍ ଲଞ୍ଚ ସାରସି, ତାପରେ କଥାବାର୍ତ୍ତା। ଆରେ ବା। ଦେଖ କେତେ ବର୍ଷା ଅଛି। ତଲକି ଯାଇଛେ ଦେଖ। ଆରେ ବା ପଲେ। ବର୍ଷା ହଉଛେ। କେତେ ବର୍ଷା ହଉଛେ ଦେଖ। ସବୁଆଡ଼େ ବର୍ଷା, ବର୍ଷା। ହେ ଦେଖ, ଏଇଟା ଆମର ରିଭା ଆଉଛେ ଏବେକା। ତାକେ ବର୍ଷାରେ ଭିଜବା ଏତେ ମନ ଥିଲା ଯେ ବାଲକୋନିରେ ଚାଲ୍ ପାନି ଖେଲମା, ପାନି ଖେଲମା ବୋଲୁଥିଲା ଯେ ସେ ତଲକେ ସିଧା ବୁଲି ପଲେଇଛେ। ଦାଦା ସାଙ୍ଗେ।